ଦେଖୁନ୍ ଗାଇସ୍, ଇଟା ବାହାରି ଗନୁ ଆମେ ମହୁଲପାଲିନୁ। ଏଟା ବାଇକ୍‌ରେ ଅଛୁଁ, ଏଟା ମୋର୍ ପାର୍ଟନର୍‌ଟେ ଆଗରେ ଚଲଉଛନ୍। ଆର୍ ମଜାଦାର କଥା ହଉଛେ କି ଆମେ ପାଏନ୍ ବିଲ୍ ବର୍ଷୁଥିଲା ଟିକେ ଟିକେ, ଆଉ ଟିକେ ଟିକେ ରିମ୍ ଝିମ୍ ପାଏନ୍ ବର୍ଷୁଥିଲା ବେଲେ ଭଲ୍ ଲାଗୁଥିଲା, ବହୁତ ଏନ୍ଜୟ ଲାଗୁଥିଲା। ଠିକ୍ ଅଛେ, ଚାଲୁନ୍ ଆଗକେ ଆଗକେ ପ୍ରୋସେସ୍, ଟୋଟାଲ୍ ଭ୍ଲଗ୍‌ଟା ଦେଖଉଛେଁ। ଇଟା ହଉଛେ ବିନକା ରୋଡ଼ରୁ ମେଟାକାନି ଯିବାର୍ ଲାଗି ରାସ୍ତାଟା। ଏଟା ଆମେ ଯାଉଛୁଁ, ସେ ସଫର୍ କରୁଛୁଁ ସେ ରାସ୍ତାରେ ଏବେ। ଇଟା ଆମେ ପହଞ୍ଚି ଗଲୁ ମେଟାକାନି ମନ୍ଦିରର ମେନ୍ ଗେଟ୍। ଏଟା ଭିତରକେ ଯିବେ 2 କିଲୋମିଟର। ସାଇଡ଼୍‌ରେ ଗଛ୍ ମାନେ ବେଶୀ ଲାଗିଛେ, ଜଙ୍ଗଲ ବରାବର ହେଇଛେ। ଚାଲୁନ୍, ଆପଣମାନଙ୍କୁ ଭ୍ଲଗ୍‌ର ଟୋଟାଲ୍ ଅପଡ଼େଟ୍ ମାନେ ଦେଖଉଛେଁ। ଇହାଦେ ଅଛୁଁ ଆମେ ମେଟାକାନି ଟେମ୍ପଲ୍‌ରେ। ଏଟା ଅଛେ ତାର୍ ପାର୍କିଂ ଏରିଆ, ଏଟା ଯେନ୍ଟା କାର୍ ଫାର୍ ରହେସି, ଏଟା ଦେଖୁଥିବେ। ଆଉ ବ୍ୟାକ୍ ସାଇଡ଼୍‌ରେ ବି ଅଛେ, ସ୍ପଟ୍ ମାନେ ଅଛେ ଏନ୍ତା ବୁଲବାର୍ ଲାଗି। ଇଆଡ଼େ ଭୁଜି କରବାର୍ ଜାଗା ବି ବେଶୀ ଅଛେ ଇଆଡ଼େ, ଏଟା ଦେଖୁନ୍। ଆଉ ସେ ସାଇଡ଼୍‌ରେ ବି ଗୁଟେ ବନ୍ଧଟେ ଅଛେ। ଦେଖୁନ୍ ଗାଇସ୍, ଏଟା ହଉଛେ ମେଟାକାନି ମନ୍ଦିର୍‌କେ ଏଣ୍ଟ୍ରି କଲା ଗେଟ୍ ଏ। ଯେତେବେଲେ ବି ଯିବେ, ସାମ୍ନାରେ ଚପଲ ଖୋଲିକିନା ୟା ଜୁତା ଖୋଲିକିନା ଯିବେ, ଭିତରକେ ପ୍ରବେଶ କରବେ। ଆମେ ମନ୍ଦିର୍ ଭିତରକେ ପ୍ରବେଶ କରିନେନୁ ଗାଇସ୍। ଏଟା ଦେଖୁନ୍, ମନ୍ଦିର୍ ସାଇଡ୍ ଏ। ଆଉ ଏଥି ଆଉ ଗୁଟେ ରିଜନ୍ ଅଛେ କି ଇ ଭିତରକେ କ୍ୟାମେରା ଏଲାଉ ନାଇଁ କରବା, ମୁଇଁ ଲୁକେଇକିନା ସୁଟ୍ କରିଦେଇଛେଁ ଟିକେ। ଦେଖୁନ୍, ଏଟା ପାର୍କିଂ ଏ। ଏଟା ଭଲ୍ ପାର୍କଟେ ବି ଦେଖବାର୍ କେ ମିଲବା। ଦେଖୁନ୍, ଏଟା ଫ୍ୟାମିଲି ଲାଗି ବହୁତ ଭଲ୍ ଜାଗାଟେ ବି ଏଟା। ଯେନ୍ ମାନେ ବୁଲି ଆସବେ ଏଇଟା, ଏ ଜାଗାକେ ଆସବେ, ବହୁତ ମଜା ବି କରବେ ଏଣ୍ଡ ଏନ୍ଜୟମେଣ୍ଟ ଟାଇମ୍ ବି ଏଇଟା। କେନ୍ତା ଲାଗୁଛେ ହୋ, କହିନିଅ। ପୁରା ବିନ୍ଦାସ, ଫ୍ରି ହେ। ଟୁରିଷ୍ଟ ମାନଙ୍କର ଲାଗି କାଣା କାଣା କହେବେ? ଏନ୍ଜୟ କରବ, ଆସ, ମଜା କରବ, ବହୁତ ଭଲ୍ ଲାଗ୍ବା। ହଁ, ଫ୍ୟାମିଲି ଲାଗି ବହୁତ ଭଲ୍ ଅଛେ ଆକ୍ଚୁଆଲି ଜାଗାଟା ଏଇଟା ନାଇଁ, ବୁଲାବୁଲି କରବାର୍ ଲାଗି। ଏଇଟା ହଉଛେ ମେଟାକାନି ଟେମ୍ପଲ୍। ବ୍ୟାକ୍ ସାଇଡ଼୍‌ରେ ମୁଇଁ ଆପଣମାନଙ୍କୁ ଦେଖଉଛେ ଏଇଟା। ଯେ ଚାଲୁନ୍, ଆଗକେ ଆଗକେ ଆପଣଙ୍କୁ ଦେଖଉଛେ। ଦେଖୁନ୍ ଗାଇସ୍, ଏଇଟା ଫେର୍ ବାହାରି ଗଲୁ ମେଟାକାନି ମନ୍ଦିର୍, ଚର୍ଦା ମନ୍ଦିର୍ ନିକେ ଏଇଟା ବାହାରନୁ ଏବେ। ଏଇଟା ଚର୍ଦା ମନ୍ଦିର୍ ନିକେ ଇହାଦେ ଚାଲୁନ୍। ଗାଇସ୍, ଚାଲୁନ୍, ଜାଗା ବୁଲବାର୍ ଲାଗି। ଏଟା ସବୁଆଡ଼େ ଗଲେ। ଆମେ ଏଇଟା ପଲେଇ ଆସିଲୁ ଚୋରଦା ଟେମ୍ପଲ୍‌କେ। ଦେଖୁଥିବେ ଗାଇସ୍, ଏଇଟା ମହାନଦୀ ତରେ ଅଛେ ଏ ମନ୍ଦିରଟା। ବିନଗାରୁ ସିଧା ସିଧା ରାସ୍ତାରେ ଅଛେ ଏଇଟା, ସୋନପୁର ଡିଷ୍ଟ୍ରିକ୍ଟ। ଏଇଟା ଗୋଟେ ବରଗଛଟେ ଅଛେ, ଦେଖୁନ୍, ଏଇଟା ହଉଛି। ଏଇଟା ମହାନଦୀ ଦେଖୁନ୍ ଗାଇସ୍, ଯେନ୍ଟା ସୋନପୁର ଡିଷ୍ଟ୍ରିକ୍ଟରେ ଅଛେ। ଆଉ ଗୁଟେ କଥା କହେମି ଗାଇସ୍, ଇ ବରଗଛର କିଛି ଗୁଟେ ଖାସିୟତ ଅଛେ। ଇଟା ଗୁଟେ ଗୁମ୍ଫା ଏ, ଦେଖୁନ୍। ଇ ଗୁମ୍ଫା ଭିତରୁ ଯଦି ଢୁକବେ, ଆରେ ଫାଲୁ ବାହାରବେ ବେଲେ ପାପ୍ ମେଟସି ବୋଲସନ୍ ୟା ପୁଣ୍ୟ ହେସି ବୋଲସନ୍ ଲୁକେ, ଯେନ୍ଟା କହେସନ୍। ଜାନଲେ, ଏଟା ହଉଛେ ପାପକ୍ଷୟ ଘାଟ ଯେନ୍ଟା କୁହାହେସି। ପଲେଇ ଆସ୍ଲୁନ ମେଟାକାନୀ ଏଣ୍ଡ ଚର୍ଦାରୁ। ଏବେ ଆସ୍ଲୁ ଘରକେ। ଠିକ୍ ଅଛେ, ଇନୁ ଭିଡ଼ିଓକେ ସ୍କିପ୍ କରୁଛେଁ, ଦେଖବାର୍ କେ ନାଇଁ ଭୁଲବେ ଭିଡ଼ିଓ ପୁରା ମୂଲୁ ଶେଷ ତକ୍।